ତ ଏଇ ମଞ୍ଚରେ ପ୍ରଥମ ଥର କରି ଆମର ବିଧାୟକକୁ ଆମେ ପାଇକରି ବହୁତ ଖୁସି ଅଛୁଁ। ନିଶ୍ଚିତ ଭାବରେ ଆମେ ସରସ୍ୱତୀ ମରାକଟା କ୍ଲବ ତରଫରୁ ଦାଦାଙ୍କୁ ସ୍ୱାଗତମ ଜଣାବି। हम कर दिखाएंगे, हम कर दिखाएंगे, सपनों को सच बनाएंगे, हम कर दिखाएंगे। ତ ଯେନ୍ତା କି ଆପଣମାନେ ଜାଣିପାରୁଥିବେ, ଆମର କାର୍ଯ୍ୟକ୍ରମରେ ଏବେ ମାନ୍ୟବର ବିଧାୟକ ଉପସ୍ଥିତ ଅଛନ୍। ତାଙ୍କର କିମତି ସମୟ ଦେଇକରି ଆମର ପାଖେ ଉପସ୍ଥିତ ହେଇଛନ୍। ବହୁତ ବହୁତ ଧନ୍ୟବାଦ ଦାଦା। ସରପଞ୍ଚ ମହୋଦୟ ଆଉ ସମିତି ମହୋଦୟଙ୍କୁ ନିବେଦନ, ସେ ଆସିକରି ମଞ୍ଚାସୀନ ହେବେ। ଆମର ମରାକଟା ଗାଁର ସମାଜସେବୀ ମହେନ୍ଦ୍ର ଗୁରୁ ଭାଇ, ଯାହାର କି ବହୁତ ନିଷ୍ଠା, ସହଯୋଗ ଆଉ ତାଙ୍କର ସପୋର୍ଟରେ ଆମର ବହୁତ ଗୁଡ଼ିଏ କାର୍ଯ୍ୟକ୍ରମକେ ଆମେ ଅନୁଷ୍ଠିତ କରୁଛୁ। ତ ନିଶ୍ଚିତ ଭାବରେ ମହେନ୍ଦ୍ର ଭାଇକେ ମୁଇଁ କହେବି, ଦୁଇ ପଦ କହେବେ। ବହୁତ ବହୁତ ଧନ୍ୟବାଦ ଭାଇ। ଆଏଜ୍ ମଞ୍ଚରେ ଆମର ଆସିଛନ୍ ଆମର ଏମଏଲଏ ଟଙ୍କଧର ତ୍ରିପାଠୀ, ଆଉ ଅଛନ୍ ତାକର ସାଙ୍ଗେ ଆମର ସରପଞ୍ଚ ମହାଶୟ, ଆଉ ଅଛନ୍ ସମିତି ମେମ୍ବର ଆମର ମହାଶୟ। ଆଜି ମୁଇଁ ଗୁଟେ କଥା କହେବାର୍କେ ଚାହେଁବି, ଆଜି କେବେ ବି ତାର୍ମାନେ ଭାବି ନି ଥିଲା କି ନେତା ମନ୍ତ୍ରୀ ଆସବେ ବୋଲି। ଯଦି ଆମେ ଚାହେମା ହେଲେ ଯେନ୍କେ ବି ଆମେ ଡାକି ପାରମା। ଆଉ ଇଟା ଗୁଟେ ଆମର ଏନ୍ତା ତାର୍ମାନେ ନେତା ଅନ୍ ଯେ ତାର୍ମାନେ ସବୁ ଦୁଃଖ ସୁଖ ଥି ତମେ କାମ ଘର୍ ଥି ଡାକ, ତାକର୍ ନେ ସମୟ ଥିବାର କଥା, ସେନ୍କେ ପହଞ୍ଚିବେ, ବିହାଘର୍ ଥି ଡାକ, ବିହାଘର୍ ଥି ପହଞ୍ଚିବେ, ତମର ଅସୁବିଧା ସୁବିଧା ସବୁଥି ଖାଡ଼ା ହେସନ୍। ଇଟା ଗୁଟେ ବହୁତ ଆମର ଗର୍ବ କଥା ଏ କି ଆଏଜ୍ ଝାରସୁଗୁଡ଼ାରେ ଆମେ ଏନ୍ତା ନେତାଟେ ପାଇ ପାରଲା ଯେ ତାର୍ମାନେ ସବୁ ଦୁଃଖ ସୁଖ ଥି ସବକର୍ ସାଙ୍ଗେ ରହିକରି ତାର୍ମାନେ ସେମାନେ ସାଥ୍ ଦେସନ୍। ଯେନ୍ ଛୁଆମାନକୁ ଆମର୍ ସ୍କୁଲରୁ ଡାକିକରି ଯେନ୍ ପ୍ରୋଗ୍ରାମ କରୁଛେ, ବହୁତ ବହୁତ ବଡ଼ କଥା ଏ। ତାର୍ମାନେ ଏନ୍ତା ପ୍ରୋଗ୍ରାମ ଗୁରା ଛୁଆମାନକୁ କଲେ ଛୁଆମାନେ ଶିଖିଦେସନ୍, ଆଉ ପଡ଼ୋଶୀ ବାଲେ ବି କିଛି ଗାଁ ଲୋକ୍ ଦେଖିକରି ସେଟା ଶିକ୍ଷା ପାଏସନ୍। ଆଉ ବହୁତ ବହୁତ ଧନ୍ୟବାଦ, ଏତ୍କି କହି ମୋର୍ କର୍ତ୍ତବ୍ୟ ଶେଷ କରୁଛେଁ। ଧନ୍ୟବାଦ ମହେନ୍ଦ୍ର ଭାଇ। ତ ଏଇ ମଞ୍ଚରେ ପ୍ରଥମ ଥର କରି ଆମର ବିଧାୟକକୁ ଆମେ ପାଇକରି ବହୁତ ଖୁସି ଅଛୁଁ। ନିଶ୍ଚିତ ଭାବରେ ଆମେ ସରସ୍ୱତୀ ମରାକଟା କ୍ଲବ ତରଫରୁ ଦାଦାଙ୍କୁ ସ୍ୱାଗତମ ଜଣାବି। ତ ଆମର ମରାକଟା ସରସ୍ୱତୀ କ୍ଲବ ବିଷୟରେ କିଛି ମାର୍ଗଦର୍ଶନ କରୁନ୍। ଆମର ଛୁଆମାନକେ ନେଇକରି ଯେନ୍ ଗୋଟେ ସ୍କୁଲର କାର୍ଯ୍ୟକ୍ରମ ହଉଥିବା, ସାଂସ୍କୃତିକ କାର୍ଯ୍ୟକ୍ରମ ବିଷୟରେ ଛୁଆମାନଙ୍କର ଆଗାମୀ ଭବିଷ୍ୟତ ଲାଗି କିଛି ମାର୍ଗଦର୍ଶନ ବିଷୟରେ ଦୁଇ ପଦ କହିବେ ଦାଦା। ମରାକଟାର ସରସ୍ୱତୀ କ୍ଲବ ଦ୍ୱାରା ଆୟୋଜିତ ଏହି ସରସ୍ୱତୀ ପୂଜା ଏବଂ ସେ ପୂଜା ଉପଲକ୍ଷେ ଇନେ ସ୍କୁଲର ସବୁ ଭାଇ ବହେନମାନକେ ନେଇକରି ଯେନ୍ କାର୍ଯ୍ୟକ୍ରମ ଅଛେ, ଏସେ, ଡିବେଟ୍, ଡ୍ୟାନ୍ସ ବି ଅଛେ, ଡାନ୍ସ କମ୍ପିଟିସନ, ବିଭିନ୍ନ ପ୍ରକାର କମ୍ପିଟିସନ ଅଛେ। ମୁଇଁ ସରସ୍ୱତୀ କ୍ଲବର ସବୁ ସଦସ୍ୟମାନକେ ବହୁତ ବହୁତ ଶୁଭେଚ୍ଛା, ଅଭିନନ୍ଦନ ଜଣାଉଛେଁ। ଆମେ ସମସ୍ତେ ଜାନିଛୁଁ ଯେ ମା ସରସ୍ୱତୀଙ୍କର ପୂଜା ବିଦ୍ୟାଦାତ୍ରୀ ହିସାବଥି ଆମେ ପୂଜା କରସୁଁ ଏବଂ ଆମକେ ଛୁଆ ବେଲୁ ଶିଖା ଯାଇଛେ ଯେ ଆମେ କେନ୍ସି ବି ବହିଟେ, ଖାତାଟେ, ପେନ୍ଟେ ହଉ, ଯଦି ଟିକେ ଗୋଡ଼ ବାଜିଗଲେ ମୁଡ଼େ ଲଗେଇକରି ଫେର୍ ଜୁହାର କରିକି ରଖସୁଁ, ଆଏ କି ନୁହେଁ? ତ ଆମେ ବାଗ୍ଦେବୀ ମା ସରସ୍ୱତୀଙ୍କର ପୂଜା ଏଥିର୍ ଲାଗି କରସୁଁ ଯେ ଆମର୍ ସମସ୍ତଙ୍କର ବିଦ୍ୟା ଠିକ୍ ହଉ। ବିଦ୍ୟା ବେଲେ ଖାଲି ପାଠ ବହି ଥି ଥିବାର ବିଦ୍ୟାଟା ବିଦ୍ୟା ନୁହେଁ, ସେଟା ତ ବିଦ୍ୟା ଏ ହେ। କିନ୍ତୁ ତାର ସାଙ୍ଗେ ସାଙ୍ଗେ ଆମର୍ ଗାଁକେ, ଆମର୍ ପଡ଼ାକେ, ଆମର୍ ସମାଜକେ, ଆମର୍ ପରିବାରକେ ଠିକ୍ ରଖବାର୍ ଲାଗି ବି ଯେନ୍ ବିଦ୍ୟା ଦରକାର, ସେଟା ବି ବିଦ୍ୟା ଏ, ଯେନ୍ଟା କି ଆମେ ବିଭିନ୍ନ ଜାଗାନୁ ପାଉଛୁ। ସେଥିର୍ ଲାଗି ଅନେକ ସମୟ ଥି କୁହାଯାଇସି, ଗୁରୁ କେତେ ପ୍ରକାର ବି ବ୍ୟାଖ୍ୟାନ ଅଛେ। ପହେଲା ଗୁରୁ ମା ଆମର୍ ଗୁରୁମା, ମା ବାପା ପହେଲା ଗୁରୁ। ତାରପରେ ଯେନ୍ମାନେ ଆମକେ ଶିକ୍ଷା ଦଉଛନ୍, ଆମର୍ ଶିକ୍ଷକ ଶିକ୍ଷୟିତ୍ରୀ, ସେମାନେ ଗୁରୁମା। ଆମେ ବିଭିନ୍ନ ଜାଗା ଥି ବିଭିନ୍ନ କଥା ଶିଖୁଛୁଁ, ସମସ୍ତଙ୍କେ ଗୁରୁ ଭାବିକରି। ଆଉ ସବୁବେଲେ ନିଜେକେ ଜଣେ ଜନ୍ମ ହେଲେ ମୃତ୍ୟୁ ତକ୍ ବିଦ୍ୟାର୍ଥୀ ଥିସି। କେନ୍ସି ନା କେନ୍ସି ବିଷୟ ଥି କାହାରିନୁ ନା କାହାରିନୁ ବିଦ୍ୟା ଆହରଣ କରୁଥିସି, ଜ୍ଞାନ ଆହରଣ କରୁଥିସି। ଆମେ ଆଜୀବନ ବିଦ୍ୟାର୍ଥୀ ଆମେ। ଏନ୍ତା ନୁହେଁ ଯେ ଆମେ ସ୍କୁଲ ପଢୁଛୁଁ, ସ୍କୁଲ ଯାଉଛୁଁ, କଲେଜ ଯାଉଛୁଁ, ସେତ୍କି ବେଲ ତକ୍ ବିଦ୍ୟାର୍ଥୀ ଆଉଁ। ଆମେ ଜୀବନନୁ ମୃତ୍ୟୁ ତକ୍ ସବୁବେଲେ ବିଦ୍ୟାର୍ଥୀ ହେଇକରି ଥିସୁଁ। ସେ ମନୋଭାବ ଥି ସଭେ ରହେମା। ହେଥିର୍ ଲାଗି କେବଲ ସ୍କୁଲ କଲେଜ ଥି ସରସ୍ୱତୀ ପୂଜା ନି ହେଇକରି ସାର୍ବଜନୀନ ଭାବେ ବିଭିନ୍ନ ଗାଁ ଥି, ବିଭିନ୍ନ କ୍ଲବ ଥି, ସବୁ ଜାଗା ଥି ମା ସରସ୍ୱତୀଙ୍କର ପୂଜା କରାଯାଇସି ଯେ ଆମେ ଆଜୀବନ ବିଦ୍ୟାର୍ଥୀ ଆଉଁ। ଏବଂ ବିଦ୍ୟାର୍ଥୀମାନଙ୍କର ଆରାଧ୍ୟା ହଉଛନ୍ ବାଗ୍ଦେବୀ ସରସ୍ୱତୀ। ମୁଇଁ ସରସ୍ୱତୀ କ୍ଲବ ଦ୍ୱାରା ଆୟୋଜିତ ଏଇ କାର୍ଯ୍ୟକ୍ରମକେ ଅନେକ ଶୁଭେଚ୍ଛା ଜଣାଉଛେଁ। ଇନେ ଉପସ୍ଥିତ ସବୁ ମା ମାନକେ, ସବୁ ଗୁରୁଜନ ମାନକେ, ସବୁ ଯୁବକ ଭାଇ ବହେନ ମାନକେ, ସମସ୍ତଙ୍କେ ମୋର ବହୁତ ବହୁତ ଶୁଭେଚ୍ଛା, ଅଭିନନ୍ଦନ। ମା ବାଗ୍ଦେବୀ ସରସ୍ୱତୀ ସମସ୍ତଙ୍କର ଉପରେ ଆଶୀର୍ବାଦ କରୁନ୍, ଆଉ ଏଇ କାର୍ଯ୍ୟକ୍ରମ ଆଗକେ ଆଉ ଟିକେ ବଡ଼ ଆକାର ସେ କରୁନ୍। ବହୁତ ବହୁତ ଧନ୍ୟବାଦ ସମସ୍ତଙ୍କେ, ଜୁହାର। ଧନ୍ୟବାଦ ଦାଦା, ଆପଣଙ୍କର ମାର୍ଗଦର୍ଶନ ଆମର ଲାଗି ବହୁତ ମୂଲ୍ୟବାନ। ତ ନିଶ୍ଚିତ ଭାବରେ ଆମେ ଇ ଆଶା ରଖମୁ କି ବିଶ୍ୱାସ ରଖମୁ ଯେ ଆମର ଇ ଯେନ୍ କାର୍ଯ୍ୟକ୍ରମରେ ଆମେ ଆଗାମୀ 50 ବର୍ଷ ଯାଏ ଆମେ ଆଗକେ ନେବାର୍କେ ଚାହେମୁ, ଖାଲି ଆପଣଙ୍କର ଆଶୀର୍ବାଦ, ଆପଣଙ୍କର ସହାୟତା ଓ ଆପଣଙ୍କର ଇନେ ଉପସ୍ଥିତ ଚାହୁଁଛୁ। ଧନ୍ୟବାଦ ଦାଦା। ତ ଆମର ଗୁଟେ ପ୍ରାଇଜ୍ ଡିଷ୍ଟ୍ରିବ୍ୟୁସନ କାର୍ଯ୍ୟକ୍ରମଟେ ଅଛେ ବହୁତ କମ ସମୟରେ। ସିନିୟର ଡିବେଟ୍ ଗ୍ରୁପ ଗୁପ୍ତେଶ୍ୱର ବାଦୀ ଆସବେ ଷ୍ଟେଜକେ, ପ୍ରାଇଜ୍ ନେଇକରି ଯିବେ। ବିଧାୟକ ମହାଶୟଙ୍କୁ ମୁଁ ଅନୁରୋଧ କରିବି, ପ୍ରାଇଜ୍ ଡିଷ୍ଟ୍ରିବ୍ୟୁସନ କରିବେ। ପ୍ରାଇଜ୍ ନେଇକରି। ହ୍ୟାଲୋ। ଆଉ ଗୁଟେ ଜୁନିୟର ଡିବେଟ୍। ବହୁତ ସୁନ୍ଦର। ତ ନେକ୍ସଟ କୋୟଲ ସାହୁ, ଜୁନିୟର ଡିବେଟ୍ କମ୍ପିଟିସନ। ଆଚ୍ଛା, କେତେ କ୍ଲାସ୍ ପଢୁଛୁ? ତୁଇ କାଁ ବିଷୟ କରିଥିଲୁ? ହାଁ? କିଆ? ଏଥର ଆଉ ଯୋଡ଼େ ନାଁ ଯୋଡ଼ି ଦବୁ। କାଁ କାଁ ନାଁ କହ ତ? କରୁଣାକର ସିଂ ନାୟକ। କିଆ? ଠିକ୍ ଅଛି। କୁଲାବିରାର ଜମିଦାର, ଇଂରେଜ ମାନଙ୍କର ବିରୁଦ୍ଧରେ ଲଢ଼ିଥିଲେ। ଆଉ ଗୁଟେ ନାଁ ହଉଛେ ବିହାରୀ ରାମ ତନ୍ତ୍ରୀ। କାଏଁ ନା? ଏନେ ଆମର ମଙ୍ଗଳ ବଜାର, ମୁଙ୍ଗାପଡ଼ା। ସେ ବି ମହାତ୍ମା ଗାନ୍ଧୀ ତାଙ୍କର ଘରକେ ଆଇଥିଲେ। ବୁଝିଲୁ? ବହୁତ ସୁନ୍ଦର। ଧନ୍ୟବାଦ ଦାଦା, ଆପଣଙ୍କର ଆଶୀର୍ବାଦ ରହୁ, ମାର୍ଗଦର୍ଶନ ରହୁ।